ତାର୍ ଲାଗି କୃତଜ୍ଞତା ଜ୍ଞାପନ କରୁଛେଁ ପୁରା କମିଟିକେ। ବିଶେଷ ଭାବରେ ବଡ଼ ଭାଇ ଭରତ ଭୂଷଣ ଦାଦାଙ୍କୁ, ବିଶ୍ୱାଳ ଆଜ୍ଞାଙ୍କୁ, ଆର୍ ସେ ସବୁ କର୍ମକର୍ତ୍ତା କମିଟିର ଯେନ୍ ମାନେ ଇ କାର୍ଯ୍ୟକ୍ରମକେ ସଫଳ କରବାର ଉଦ୍ୟମ କରିଛନ୍। ଇମାନେ ଇ କମିଟିଟା ବାରମ୍ବାର, ଏଟା ତୃତୀୟ ନମ୍ବର ଥର ହେଲା ଆପଣମାନଙ୍କର ଲାଗି ଇ ଆୟୋଜନ କରିଛନ୍। ଚେଷ୍ଟାଟେ କରୁଛନ୍ ଯେ ଆମର ଅଞ୍ଚଳର ଲୋକ କିଛି ଉପଭୋଗ କରୁନ୍, କିଛି ଦେଖୁନ୍। ଇନ ଗୁଟେ କଳାକାରମାନଙ୍କର ମଞ୍ଚ ତିଆରି କରିଛନ୍, ସେନ ଧର୍ମ ଆଉ ଅଧର୍ମ ଭିତରେ ଗୁଟେ ଯୁଦ୍ଧ ବି ଆପଣମାନକୁ ଦେଖାବେ, ଗୁଟେ ବାର୍ତ୍ତା ଦେବେ। ପ୍ରତି ବର୍ଷ 3 ବର୍ଷ ଲଗାତାର ସେମାନେ ଚେଷ୍ଟା କରୁଛନ୍ ଯେ ଆପଣମାନଙ୍କର ଭିତରେ ଗୁଟେ ଲଢୁଆ ମନୋବୃତ୍ତି ଆସୁ, ଧର୍ମ ଅଧର୍ମ ଭିତରେ ଡିଫରେନ୍ସ କାଣା ଅଛେ ଆପଣ ବୁଝିପାରୁନ୍। ନୂଆ ପିଢ଼ିକେ ବିଶେଷ ଭାବରେ ସେମାନେ ଉତ୍ସାହିତ କରବାର୍ ଲାଗି, ଶିଖାବାର୍ ଲାଗି ଉଦ୍ୟମ କରିଛନ୍। ଗୁଟେ କାର୍ଯ୍ୟକ୍ରମ କରବାରଟା ସେତ୍କି ସହଜ ନାଇଁ ସେ। ଇ କାର୍ଯ୍ୟକ୍ରମ ସଫଳ ସେତେବେଲେ ହେଇଯାଏସି, ଯେତେବେଲେ ଆପଣମାନଙ୍କର ବାଗି ଦର୍ଶକ ସାମ୍ନାରେ ରହିକରି ଏମାନଙ୍କର ଉତ୍ସାହ ବଢ଼ାସନ୍। ଇ କାର୍ଯ୍ୟକ୍ରମକେ ସଫଳ କରବାର୍ ଲାଗି ଆମର ମ୍ୟୁଜିସିଆନ ଦାଦାମାନେ ଲାଇଟ୍ ଲଗାଲା, ଇ ଦରି ବିଛାଲା ଲାଗି ଯେତେ ବି ଇନ ଟେଣ୍ଟର ବି ଯେତେ ଅଛନ୍, ମୀନା ବଜାରରେ ବି ଯେତେ କାମ କରୁଛନ୍, ସମସ୍ତେ, ସମସ୍ତଙ୍କର ଗୁଟେ କଣ୍ଟ୍ରିବ୍ୟୁସନ ହେଲେ ଯେ ଗୁଟେ କାର୍ଯ୍ୟକ୍ରମ ସଫଳ ହେଇପାରସି। ସେଥିରେ ବହୁତଟେ ବାଧା ବିଘ୍ନ ବି ହେସି। ତାର ସତ୍ତ୍ୱେ ବି ସେମାନେ ଉଦ୍ୟମ କରି କରି ଆପଣମାନଙ୍କର ଲାଗି ଇ ମଞ୍ଚ ତିଆରି କରୁଛନ୍। ତାଙ୍କର ଲାଗି ଗୁଟେ ମୁଇଁ ଆପଣମାନଙ୍କୁ ଅନୁରୋଧ କରୁଛେଁ, ଗୁଟେ ଜୋରଦାର ତାଲି ଦଉ। ତାରପରେ ସବକର୍ନୁ ପହଲା ମୋର୍ ବକ୍ତବ୍ୟରେ ମୁଇଁ କହବାର୍ ଲାଗି ଚାହେମି, ଜ୍ୟୋତି ଭାଇ ତାଙ୍କର କଥା ମତେ କହେଲେ, ଯେତେବେଲେ ମତେ ମଞ୍ଚକେ ଡାକଲେ, ସେ କହେଲେ ସମ୍ରାଟ ବୋଲିକରି। ମୁଇଁ କିନ୍ତୁ କହବାର୍ ଲାଗି ଚାହେମି, ଆଉ ସମ୍ରାଟ, ଆଉ ରାଜା, ଆଉ ମହାରାଜା ନାଇଁନ। ଆମେ ଗଣତନ୍ତ୍ରକେ ଆସଲାନ, ଆମେ ସମ୍ବିଧାନରେ ଚଲୁଛୁ, ଆମେ ହିଁ ରାଜା ଆର୍ ଆମେ ହିଁ ପ୍ରଜା। ଆମର ସମ୍ବିଧାନ ହିଁ ଆମକୁ ରାଜତ୍ୱ କରବାର କ୍ଷମତା ଦେଇଛେ, ନେତା ବାଛବାର କ୍ଷମତା ଦେଇଛେ। ତ ମୁଁ ଯେତେବେଲେ ଗୁଟେ ସ୍ୱାଧୀନ ଭାରତର ଜନ୍ମ ହେଲା, ସ୍ୱାଧୀନ ଚିନ୍ତାଧାରାର ପିଲା, ନିଜକୁ ତ କେବେ ସମ୍ରାଟ ନାଇଁ ମାନେ। ଇ ଭୁଲ ଆଉ ନାଇଁ ହେବାର କଥା ଭାଇ, ଜ୍ୟୋତି ଭାଇ। ଆଉ ଥରେ କିଏ ସମ୍ରାଟ, କିଏ ମହାରାଜା ନାଇଁ କହବ। ତମେ 21ଶ ଶତାବ୍ଦୀର ଏଙ୍କର, ସମ୍ବିଧାନକେ ମାନ, ଗଣତନ୍ତ୍ରକେ ମାନ, ତମେ ବି ଜଣେ ସମ୍ରାଟ। ତାରପରେ ମୁଇଁ ଯୁଡ଼େ ଏନ୍ତା ମଞ୍ଚାସୀନ ଅତିଥି, ସାଥୀ ଅତିଥି କହିପାରେ, ପାଇକରି ନିଜକୁ ସୌଭାଗ୍ୟ ମନେ କରୁଛେ। ମୋର୍ ଭାଗ୍ୟ ଏଇଟା ଯେ ଜଣେ ମଣିଷ ତିଆରି କରି କାରଖାନା ବୋଲିକରି କହେମା, ଯେନ୍ ମାନେ ମଣିଷ ତିଆରି କରସନ୍, ଆପଣମାନଙ୍କର ଗୁରୁ, ଆମର ପୂଜନୀୟ ବିଶ୍ୱାଳ ଆଜ୍ଞା। ଆଉ ଜଣେ ମୋର୍ ବଡ଼ ଭାଇ ବ୍ୟଙ୍ଗ କବି, ତାଙ୍କର କବିତା ମାଧ୍ୟମରେ ସେ ଏନ୍ତା ଏନ୍ତା କହେଲେ, ନିଜେ କହେଲେ, ମୁଇଁ ଠାବେ ନାଇଁ ରହିପାରେ, ଇଆଡ଼େ ସିଆଡ଼େ ହେଇକରି କବିତା ମାଧ୍ୟମରେ ଆପଣମାନଙ୍କର, କିନ୍ତୁ ମୁଇଁ କହେମି, ସେ ଠାବେ ନାଇଁ ରହିପାରଲେ ଏନ୍ତା ସର୍ ମାରବେ, ବଡ଼ ବଡ଼ ଲୋକ ବି ଠାବେ ରହିଯିବେ। ତ ଦୁଇ ଜଣ ବହୁତ ବହୁତ ପୂଜନୀୟ ଅତିଥି ସାଙ୍ଗେ ମଞ୍ଚ ସେୟାର କରବାର ମୋର୍ ସୌଭାଗ୍ୟ। ତାରପରେ ମୋର୍ ଧାର୍ମିକ ମାନ୍ୟତା ମୋର୍ ନାଁରୁ ହିଁ ଆପଣ ଜାନି ପାରୁଥିବେ। ତାର ସତ୍ତ୍ୱେ ବି ମତେ ଇନ ମା ସମଲେଇଙ୍କର ପୂଜା କରବାର ସୌଭାଗ୍ୟ ଅର୍ପଣ ହେସି। ଏଟା ମୋର୍ ଲାଗି ଗୁଟେ ବହୁତ ହୃଦୟସ୍ପର୍ଶୀ ଜିନିଷଟେ। ଆପଣମାନେ ବୋଧେ ଭାବି ବି ନାଇଁ ପାରନ୍, ମତେ ଇ ଜିନିଷଟା ହୃଦୟକେ କେତେ ଛୁଇଁସି। ଇତାନୁ ବଡ଼ ସମ୍ମାନ ମୋର୍ ଲାଗି ଆଉ କିଛି ହେଇ ନାଇଁ ପାରେ। ଇତାନୁ ବଡ଼ ଜିନିଷ ମୋର୍ ଲାଗି ଆଉ କିଛି ନାଇଁ ହେଇପାରେ ଯେ ଏତ୍କି ଭଲ୍ ପାଉଛନ୍ ମତେ ସେମାନେ ଯେ ମତେ ସେ ତାଙ୍କର ଇଷ୍ଟ ଦେବୀଙ୍କୁ ମୁଇଁ ଅନ୍ୟ ଧର୍ମର ମାନ୍ୟତା ରଖୁଥିଲେ ସତ୍ତ୍ୱେ ମତେ ପୂଜା କରବାର ସୁଯୋଗ ଦଉଛନ୍। ଏଟା ମୋର୍ ଲାଗି ଗୁଟେ ଗର୍ବର କଥା ହେ। ଆଉ ଇତାନୁ ବଡ଼ ଭଲ୍ ପାଇବାରଟା କିଛି ବି ନାଇଁ ହେଇପାରେ। ହେଇପାରେ ରାଜନେତା ମାନେ ରାଜନୀତି କରସନ୍, ଭୋଟ ଚାହେଁସନ୍, କିନ୍ତୁ ସବୁଥିରୁ ବଡ଼ ଜିନିଷ ହଉଛେ ଲୋକଙ୍କର ଭଲ୍ ପାଇବାରଟା। ଆଉ ସେ ଭଲ୍ ପାଇବାରଟା ମତେ ଇ ମାଟିରେ ବାରମ୍ବାର ମିଲି ଆସୁଛେ, ଏଇଟା ଦ୍ୱିତୀୟ ନମ୍ବର ଥର। ମୁଇଁ କହେଲା ବେଲକେ ମୋର୍ ଦିହି ଟିକେ ଶୀତେଇ ଯାଉଛେ ଆପଣମାନଙ୍କର ଭଲ ପାଇବାଟା ପାଇକରି। ବହୁତ ବହୁତ ଧନ୍ୟବାଦ ଆପଣମାନଙ୍କୁ, ମୋର୍ ନମସ୍କାର ପୁରା କମିଟିକେ। ଯେତେବେଲେ ଧର୍ମର କଥା ଆସିଗଲାନ, ମୁଇଁ ଧର୍ମ ବିଷୟରେ କହେମି। ଆଜି ସୋସିଆଲ ନେଟୱାର୍କ, ମୋବାଇଲ ଖୁଲୁନ୍, ଟିଭି ଖୁଲୁନ୍, ଯାହା ବି ଖୁଲୁନ୍, ଆପଣଙ୍କୁ ବାରମ୍ବାର ଧର୍ମର କଥା କୁହା ହଉଛେ। ପ୍ରକୃତରେ ଧର୍ମ ବେଲେ କାଣା? ଇ ପ୍ରଶ୍ନଟା ଆପଣମାନେ ଥରେ ଚିନ୍ତା କରୁନ୍। କୌଣସି ଜାତି କି କୌଣସି ଭଗବାନକେ ମାନୁଥିବା ଇଟା ଧର୍ମ ବୋଲି ଯଦି ଭାବୁଛନ୍, ଆମକୁ ଇ ଚିନ୍ତା ପରିବର୍ତ୍ତନ କରବାର୍ ଲାଗି ପଡ଼ବା। ମୁଇଁ ଯେତ୍କି ବୁଝିଛେଁ ଧର୍ମ କହେଲେ, ଆଉ ଯେତେ ବି ଧାର୍ମିକ ମାନ୍ୟତା ଅଛେ, ପୁରାଣ ମାନେ ଅଛେ, ସେଥିରେ କୁହା ହେଇଛେ, ଯେନ୍ ଜିନିଷଟା ଭଲ୍ ଆଏ, ସେଟା ହଉଛେ ଧର୍ମ, ଆଉ ଯେନ୍ ଜିନିଷଟା ଖରାପ ଆଏ, ସେଟା ହଉଛେ ଅଧର୍ମ। ମୁଇଁ ତାର ଗୁଟେ ଉଦାହରଣ ଆପଣମାନଙ୍କୁ ଦଉଛେଁ, ଆପଣମାନଙ୍କର ସାମ୍ନାରେ ଗୁଟେ ପ୍ରଶ୍ନ ରଖୁଛେଁ ମୁଇଁ। ଗୁଟେ ଜାଗାରେ ଆପଣ ବସିଛନ୍, ଆପଣ ସମସ୍ତଙ୍କର ଲାଗି ଇ ଜିନିଷ, ମୋର୍ କଥା ଯେତେ ଲୋକର କାନକେ ଯାଉଛେ, ଥରେ ବିଚାର କରବେ ମୋର୍ ଇ ପ୍ରଶ୍ନକେ। ଗୁଟେ ଖବର ଆସଲା ଆପଣଙ୍କର ମାନଙ୍କର ପାଖକେ, ଦୁଇ ଜଣ ମରି ଯାଇଛନ୍ ବୋଲିକରି, ଦୁଇ ଜଣ ମୃତ୍ୟୁବରଣ କରିଛନ୍। ଗୁଟେ ଧର୍ମସ୍ଥଳୀ, ମନ୍ଦିର କହୁନ୍, ମସଜିଦ କହୁନ୍, ଚର୍ଚ୍ଚ କହୁନ୍, ଯେନ ବି ହଉ, ସେନ ଗୁଟେ ମୃତ୍ୟୁବରଣ କରିଛନ୍। ଆଉ ଗୁଟେ ମଦ ଭାଟିରେ, ଯେନ ମଦ ପିସନ୍, ନିଶା କରସନ୍, ସେନ୍ତା ଜାଗାରେ ଗୁଟେ ଜଣେ ମରିଛେ ବୋଲିକରି। ଆପଣଙ୍କର ହିସାବରେ କିଏ ଭଲ୍ ହେଇଥିବା? ଆପଣଙ୍କର ମନ ଭିତରେ ଯାହା ବି ଉତ୍ତର ଆଉଛେ, ଆପଣମାନଙ୍କୁ ବୋଧେ ମୁଇଁ ଇନ 99% ଲୋକ କହୁଥିବେ ଯେ ମନ୍ଦିରରେ ମରିଛେ କି ଯେ ଧର୍ମସ୍ଥଳ ଯେନ୍ ଅଛେ ସେନ ମରିଛେ, ସେ ଭଲ୍ ଲୋକ ହେଇଥିବା। ଆଉ ଇଟା ଥିବା ଯେ ନିଶା ଜାଗାରେ ମରିଛେ, ସେ ଭଲ୍ ନାଇଁ ହେଇଥିବା, ସେ ଗୁଟେ ଖରାପ ଲୋକ ହେଇଥିବା ବୋଲି, ହଁ କି ନାଇଁ? ପ୍ରାୟ ପ୍ରାୟ ମୋ ସାଙ୍ଗେ ସମସ୍ତେ ସହମତ ତ? କିନ୍ତୁ ମୁଇଁ ଯଦି ଇଟାକେ ଟିକେ ଆଗକେ ନେମି ଆଉ କହେମି, ମନ୍ଦିର କି ମସଜିଦ ହଉ କି ସେ ଧର୍ମସ୍ଥଳୀକେ ଯେନ୍ ଯାଇକରି ସେନ ମରି ଯାଇଥିଲା, ସେ ଲୋକଟା ସେନ ଅସଦାଚରଣ କରୁଥିଲା, ନାରୀମାନଙ୍କର ଉପରେ ଅତ୍ୟାଚାର କରୁଥିଲା, ଖରାପ ନଜରରେ ଦେଖୁଥିଲା, ତ ପବ୍ଲିକ ତାକେ ପିଟି ପିଟି ମାରି ଦେଇଥିଲେ। ଆଉ ଯେନ୍ ନିଶା କରବାର ଜାଗାରେ ଯେନ୍ ବ୍ୟକ୍ତିଟା ମରି ଯାଇଥିଲା, ସେ ସେନକେ ସେନ ମନା କରବାର ଲାଗି ଯାଇଥିଲା ଯେ ତମେ ମାନେ ନିଶା ନାଇଁ କର, ତମେ ମାନେ ସମାଜର ଭବିଷ୍ୟତ, ଇ ରାସ୍ତାରୁ ଟିକେ ଦୂରକେ ଯାଅ ବୋଲିକରି। ସେନ ତାକେ ପିଟି ପିଟି ମାରି ଦେଇଥିଲେ। ଯେତେବେଲେ ଏନ୍ତା ଆପଣ ଶୁନଲେନ, କିଏ ଭଲ୍ ଆଉ କିଏ ଖରାପ ଥିବା, ଆପଣ ମାନେ ନିହାତି ଭଲ୍ ଭାବରେ ଜାଣି ପାରୁଥିବେ। ସେ ଧର୍ମସ୍ଥଳରେ ଯେନ୍ ମରି ଯାଇଛେ, ସେ ଭଲ୍ ଲୋକ କି ସେ ନିଶା କରବାର ଜାଗାରେ ଯେ ମରି ଯାଇଛେ, ସେ ଭଲ୍ ଲୋକ? ଇ ଜିନିଷ ଆପଣମାନଙ୍କୁ ଚିନ୍ତା କରବାର କଥା। ସମ୍ପୂର୍ଣ୍ଣ ତଥ୍ୟ, ସମ୍ପୂର୍ଣ୍ଣ ଜିନିଷ ନାଇଁ ଜାନଲା ତକ୍ କୌଣସି ବି ଜିନିଷର କନକ୍ଲୁଜନକେ ନାଇଁ ପହଞ୍ଚିବାର କଥା, କୌଣସି ନିର୍ଣ୍ଣୟ ନାଇଁ ନେବାର କଥା, କୌଣସି ଜିନିଷରେ ଏନ୍ତା ହେଇଥିବା ବୋଲିକରି ବି ନାଇଁ ଭାବବାର କଥା। ଆଜି ଗଣମାଧ୍ୟମ କହୁନ୍, ସୋସିଆଲ ନେଟୱାର୍କ କହୁନ୍, ମୋବାଇଲ କହୁନ୍, ଯାହା ବି ଆପଣଙ୍କୁ ଯଦି ଦେଖେଇ ଦଉଛନ୍, ସେଟା ଏକା ଯଦି ସତ୍ ମାନି ନଉଛନ୍ ବେଲେ ଆପଣ ଶିକ୍ଷିତ ନାଇଁ ସେ। ଆପଣଙ୍କ ସେ ଶିକ୍ଷା କିଛି କାମର ନାଇଁ ସେ। ଶିକ୍ଷାର କଥା ହଉଛେ, ଆଜି ହଉଛେ 24 ଜାନୁଆରୀ। ମୋର ସୌଭାଗ୍ୟ, ମୁଇଁ ଗଲା ଥର ଆସିଥିଲି 26 ଜାନୁଆରୀରେ, ଆଉ ଇଥର ଆସିଛି 24 ଜାନୁଆରୀ। ଆଜି ହଉଛେ ଅନ୍ତରାଷ୍ଟ୍ରୀୟ ଶିକ୍ଷା ଦିବସ, ନ୍ୟାସନାଲ ଡେ ଅଫ ଏଜୁକେସନ। ଇ ପବିତ୍ର ଦିବସ, ଇତାର ମହତ୍ୱ ଆମକୁ ବୁଝବାକେ ପଡ଼ବା, ଆମକୁ ଶିକ୍ଷିତ ହେବାକେ ପଡ଼ବା, ଆମକୁ ଶିକ୍ଷାର ମହତ୍ୱ ଜାଣବାର ଲାଗି ହେବା। ମୁଇଁ ଯେବେ ଯେବେ ବି ବିମଲେଇ ମହୋତ୍ସବକେ, ଇଟା ଦୁଇ ନମ୍ବର ଥର ଯେନ୍ ଆଇଛେ, ଗତ ଥର ବି ଆଇଛେ, ଆଉ ଇ ଅଞ୍ଚଳ ବିଷୟରେ ଯେବେ ଯେବେ ବି ମୁଇଁ ଶୁଣିଛେ, ଜାଣିଛେ, ଇନ ବହୁତ ଭଲ୍ ଶିକ୍ଷିତ ଯୁବକ ବାହାରିଛନ୍। ଇ ଅଞ୍ଚଳର ମାଟିକେ ବଲାଙ୍ଗୀର ଜିଲ୍ଲା ସାରା ଲୋକ ଜାନୁଛନ୍ ଇଥିର୍ ଲାଗି, ଯେହେତୁ ଇନ ଶିକ୍ଷାକେ ଗୁରୁତ୍ୱ ଦିଆ ହେଇଛେ। ଆଉ ମୁଇଁ ନିବେଦନ କରମି ମୋର ଆଗାମୀ ପିଢ଼ିକେ, ଆଉ ଇନ ବସିଥିବା ସେ ସବୁ ଗୁରୁଜନ, ସବୁ ଶିକ୍ଷିତ, ସବୁ ପୂଜନୀୟ ସମସ୍ତଙ୍କୁ, ଯେ ଆପଣମାନେ ବି ଶିକ୍ଷାକେ ଗୁରୁତ୍ୱ ଦଉନ୍। ଶିକ୍ଷା ଆମକୁ ଦୁଇଟା ଜିନିଷ ଦେସି। ସେ ଦୁଇଟା ଜିନିଷ ହଉଛେ ଗୁଟେ ଶାନ୍ତି ଆଉ ଗୁଟେ ଉନ୍ନତି। ଶାନ୍ତିର ଶବ୍ଦ ଏନ୍ତା କୌଣସି ଧର୍ମ ନାଇଁନ, ଯେନ୍ଥିରେ କି ଏନ୍ତା କୌଣସି ପୁରାଣ ନାଇଁନ, ଯେନ୍ଥିରେ ବାରମ୍ବାର, ବାରମ୍ବାର ରିପିଟ ନାଇଁ କରା ହେଇଥିବା। ଆପଣଙ୍କର ଧର୍ମରେ ବି ଶାନ୍ତିର କଥା ବହୁତ ଅଛେ, ମୁଇଁ ବି ଯେନ୍ ଧର୍ମକେ ମାନୁଛେ, ସେଥିରେ ବି ଶାନ୍ତିର କଥା ଅଛେ। ଶାନ୍ତିଟା ମଣିଷକେ ଉନ୍ନତି କରବାର ରାସ୍ତା ଦେଖାସି। ଯଦି ଆପଣ ମେଣ୍ଟାଲି ପିସ୍ ନାଇଁନ, ଯଦି ଆପଣଙ୍କର ମନ ଭିତରେ ଶାନ୍ତି ନାଇଁନ, ଆପଣ କେଭେ ଉନ୍ନତି ନାଇଁ କରିପାରନ୍, କୌଣସି କ୍ଷେତ୍ରରେ ବି ଉନ୍ନତି ନାଇଁ କରିପାରନ୍। ମୁଇଁ ଆମର ନୂଆ ନୂଆ ଯୁବକମାନକୁ କହେମି, ଯେନ୍ମାନେ ମୁଇଁ ଆସମି ବୋଲି ଜାନିଥିଲେ, ସେମାନେ ମତେ ମେସେଜ କରିଥିଲେ ସୋସିଆଲ ନେଟୱାର୍କରେ, "ଦାଦା, ତମର ଅପେକ୍ଷାରେ ଅଛୁ, ତମର ଭାଷଣ ଶୁନବାର ଲାଗି ଆମେ ଅପେକ୍ଷା କରୁଛୁ" ବୋଲିକରି। ମୁଇଁ ସେ ଯୁବକମାନକୁ କହୁଛେ, ସବକର୍ନୁ ପହଲା ଶିକ୍ଷିତ ହେମା, ତାର ପରେ ନିଜର ଜୀବନରେ, ନିଜର କ୍ୟାରିୟରରେ ଶାନ୍ତି କେନ୍ତା କରି ଆଏବା, ତାର ଲାଗି ଉଦ୍ୟମ କର୍ମା। ଆଉ ଯଦି ଆମେ ଶିକ୍ଷିତ ଆଉ ଶାନ୍ତି ପାଇଗଲା, ଆମକୁ ଉନ୍ନତି କରବାର୍ ନୁ କେହି ନାଇଁ ଅଟକେଇ ପାରନ୍। ଆମକୁ ବିଭିନ୍ନ ମାର୍ଗ ଦିଶବା। ଏବେ ମୋର ଭାଇ କୋଶଲର କଥା କହୁଥିଲେ, ଗଲା ବର୍ଷ ବି ମୁଇଁ ଯେତେବେଲେ ଆଉଥିଲି କୋଶଲର କଥା ହଉଥିଲା, ଆଉ ବୋଧେ ଆଗକେ ବି ଯଦି ମତେ ଡାକବେ ଆର୍ ଆଇଲେ ବି କୋଶଲର କଥା ହଉଥିମାନ ବୋଧେ। ନିର୍ବାଚନ ସରିଗଲା, କୋଶଲ ସରିଗଲା, ଅଚାନକ ନେତା ବଦଲି ଗଲେ। ଅଚାନକ ସବୁ ନେତା ବଦଲି ଗଲେ। କାହିଁ ଗଲା ସେ କୋଶଲର ଆବାଜ? କାହିଁ ଗଲା ଏଇ ଅଞ୍ଚଳର ଉନ୍ନତିର କଥା? କାହିଁ ଗଲା ଇନର ବିକାଶର କଥା? ଆଉ ଗୁଟେ ରାଜ୍ୟର କଥା କାହିଁ ଗଲା? ଯେନ୍ମାନେ ନିର୍ବାଚନ ଆଗରୁ ଏଇ ପ୍ରଶ୍ନ ଉଠେଇଥିଲେ, ସେମାନଙ୍କୁ ଏଇ ମଞ୍ଚରୁ ମୋର ପ୍ରଶ୍ନ। ଆଉ ସେ ପ୍ରତ୍ୟେକ ବ୍ୟକ୍ତିକେ ମୋର ଇ ପ୍ରଶ୍ନ, ଯଦି ଆପଣ ଆଉ ଗୁଟେ ରାଜ୍ୟ ଚାହୁଁଛନ୍, ତ ସେଟାକେ ରାଜନୀତିକ ମୁଦ୍ଦା ନାଇଁ ବନେଇ କରି ନିଜର ଉନ୍ନତି ଲାଗି ଗୁଟେ ମୁଦ୍ଦା ତିଆରି କରୁନ୍। ବନ୍ଧୁଗଣ, ଆମର ଇ ଅଞ୍ଚଳର ବିକାଶ ଆଉ ଗୁଟେ ରାଜ୍ୟ ହେଲେ ଯାଇ ହେବା ବୋଲିକରି ମୋର ଧାରଣା ନୁହେଁ। ମୁଇଁ ଖୁଲ୍ଲମ ଖୁଲ୍ଲା କହୁଛେଁ, ଆଉ ଗୁଟେ ରାଜ୍ୟ ହେଲେ ଯାଇ ହେବା ବୋଲିକରି ଇ ଅଞ୍ଚଳର ଉନ୍ନତି, ଇଟା ମୋର ଧାରଣା ନୁହେଁ। ମୁଇଁ କହବାର୍ ଲାଗି ଚାହିଁମି, ଏବେ ବି ହେଇପାରବା, କିନ୍ତୁ ଲୋକ୍ ଯଦି ଚାହିଁବେ, ଯଦି ଇ ଅଞ୍ଚଳର ପବ୍ଲିକ ଯଦି ଚାହିଁବେ, ମୁଇଁ ବି କୋଶଲ ସଂଗ୍ରାମରେ ସାମିଲ ହବାର୍ ଲାଗି ଇଚ୍ଛା ପ୍ରକାଶ କରମି। ମୁଇଁ କହବାର୍ ଲାଗି ଚାହିଁମି, ଏବେ ତ ଦୁଇ ଦୁଇଟା ଡବଲ ଇଞ୍ଜିନର ସରକାର ଅଛେ, ଦିନେ ଲାଗବା, ଆଉ ଗୁଟେ ରାଜ୍ୟ କରବାର୍ ଲାଗି ଦିନେ ଡିସିଜନ ଲାଗବା। କାଁ ହେଲା ଯେ ନାଇଁ ହେବାର୍? କାଣା ଜନତା ଚାହୁଁଛନ୍? ଇ ପ୍ରଶ୍ନ ମୋର ସମସ୍ତଙ୍କର ଲାଗି, ଇ କୋଶଳ ଅଞ୍ଚଳର ସେ ସବୁ ବ୍ୟକ୍ତିର ଲାଗି ଯେ ପ୍ରକୃତରେ ଆଉ ଗୁଟେ ରାଜ୍ୟ ଆମେ ଚାହୁଁଛୁ କେଁ? ଯଦି ଚାହୁଁଛୁ ଆମେ, ଆଉ କହବାର୍ ନାଇଁ କାଁ ହେଲା ଯେ? ମୁଇଁ ତ ମୋର ଧାରଣା କହିଦେଲି। ମୁଇଁ ତ ଏନ୍ତା ବି ଇ ରାଜ୍ୟ ଓଡ଼ିଶାରେ ବି ମୁଇଁ ଉନ୍ନତି ଲାଗି ଲଢ଼େଇ କରି କରି ଯଦି ଇନୁ ଟାଣୁଆ ନେତା ଯିବେ, ଇନ ଯଦି ସେ ଯୁବକ, ମୁଇଁ ତ ଦେଖି ପାରୁଛେଁ ନୂଆ ନୂଆ ଯୁବକ ମାନେ ଏନ୍ତା ମେଣ୍ଟାଲିଟିର ବାହାରୁଛନ୍, ଯଦି ସେମାନେ ବିଧାନସଭା କି ପାର୍ଲାମେଣ୍ଟ ଗଲେ ଇ ଅଞ୍ଚଳର ହକ୍ ଛଡ଼େଇ କରି ଆନି ପକାବେ। ମୋର ଧାରଣା ଅଛେ, ମୁଇଁ ଦେଖିଛେଁ ବହୁତ ଯୁବକକୁ, ମୁଇଁ କୌଣସି ଦଳର କଥା ନାଇଁ କହବାର୍, ସବୁ ଦଳରେ ନୂଆ ପିଲା ଯେନ୍ ବାହାରୁଛନ୍, ବହୁତ ସୁନ୍ଦର ପଶ୍ଚିମ ଓଡ଼ିଶା ହେଇପାରବା, ବହୁତ ସୁନ୍ଦର, ସେମାନଙ୍କୁ ସୁଯୋଗ ମିଳବାର ଦରକାର ଅଛେ। ଆପଣଙ୍କର ଆଉ ଆପଣଙ୍କର ମନୋରଞ୍ଜନ ଭିତରେ ଆଉ ସମୟ ନେଇ ନେଇ କରି, ଆପଣଙ୍କର ଭିତରେ ସେ ବାଧା ସୃଷ୍ଟି ନାଇଁ କରି କରି ମୋର କଥାକେ ମୁଇଁ ରଖବାର୍ ଲାଗି ଚାହୁଁଛେ। ଶେଷ କଥାଟେ କହି କରି, ଶ୍ରୀକୃଷ୍ଣଙ୍କର ସେ କଥା କହି କରି, ଯେନ୍ଟା ମୁଇଁ ସବୁ ମଞ୍ଚରେ କହୁଛେ, ଆଜିର ବର୍ତ୍ତମାନ ଆଗାମୀ ଭବିଷ୍ୟତରେ ଗୁଟେ ଇତିହାସ, ଆର୍ ଇତିହାସ ସମସ୍ତଙ୍କୁ ପ୍ରଶ୍ନ କରବା, ତମେ ତମର ଅଞ୍ଚଳର ଉନ୍ନତି ଲାଗି କାଣା କରିଥିଲ? ଆର୍ ପ୍ରତ୍ୟେକ ଯୁବକ ଯୁବତୀ ମାନଙ୍କୁ, ମା ମାନଙ୍କୁ ବି ମୁଇଁ କହବାର୍ ଲାଗି ଚାହିଁମି, ରାଜନୀତିରେ ଭାଗ ନଉନ୍। ଯେନ୍ ସମାଜ ରାଜନୀତିରେ ଇଚ୍ଛା ନାଇଁ ରଖେ, ସେ ସମାଜକେ ରାଜନୀତି ହିଁ ଦମନ କରିଦେସି। ରାଜନୀତି ହିଁ ଦବାଇ କରି ରଖିଦେସି, ରାଜନୀତି ହିଁ କୁଚଲି କରି ରଖିଦେସି। ଯଦି ମୁଡ ଟେକି କରି ସ୍ୱାଭିମାନ ସାଙ୍ଗେ ବଞ୍ଚବାର ଲାଗି ଚାହୁଁଛନ୍, ନୂଆ ପିଢ଼ିକେ ମୁଇଁ ଜୁହାର କରି କରି ହାତ ଯୋଡ଼ି କରି ନିବେଦନ କରୁଛେଁ, ରାଜନୀତିରେ ଭାଗ ନଉନ୍, ମୁଡ ଟେକି କରି ରହୁନ୍। ରଜା ଆର୍ କେହେ ନାଇଁ ନ। ସମ୍ବିଧାନରେ ଚାଲବା, ଆମେ ଗଣତନ୍ତ୍ର ଅଛୁ। ଧନ୍ୟବାଦ, ଜୟ ହିନ୍ଦ।